ମାନେ, ଆମେ କାଇଁ ଯାଉଛୁ ବାବୁ? ଶିବରାତ୍ରି ଦେଖି ଯାଉଛୁ ଆମେ। ଆମେ ପହଞ୍ଚି ଗନୁ ଟିଟଲାଗଡ଼, ଆଉ ଟିଟଲାଗଡ଼ ପହଞ୍ଚୁ ପହଞ୍ଚୁ ଆମକେ ଅନ୍ଧାର ହେଇଗଲା। ତ ଇଟା ବ୍ରିଜ୍ ଉପର ଦୃଶ୍ୟ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ, ତିରଙ୍ଗାର ଲିଚୁ ଲାଗିଛେ। ତ ଆମେ ଇଟା ପହଞ୍ଚି କରି ଇଟା ମୁଇଁ ମୋଟର ସାଇକେଲ ରଖି ଯାଇଛେଁ ଷ୍ଟାଣ୍ଡକେ, ଆଉ ରଖିକରି ଇଟା ଫିରନି ଦେଖୁନ୍। ତ ଇଟା ଆମେ ଚାଲନୁ ଯାତ୍ରା ଆଡ଼କେ, ତ ଆମେ ପହଞ୍ଚି ଗନୁ ଯାତ୍ରା ପାଖକେ। ଆଉ ଏବେକା ଯିମୁ ଆମେ କୁମଡ଼ା ପାହାଡ଼କେ, ଟିକେ ପହେଲା ବୁଲି ଯିମା। କୁମଡ଼ା ପାହାଡ଼ ବୁଲି ସାରଲେ ଯାତ୍ରା ବୁଲମା, କେନ୍ତା କେନ୍ତା ହଉଛେ ଆପଣକେ ଦେଖାମି। ତ ଇଟା ଆମେ ଟିକେଟ କାଟିନୁ ଦୁଇଟା, ବଡ଼ ଲୋକକେ ନାଇଁ ଅଛେ ଆଉ ଛୋଟ ମାନକେ ପୁରା ଫ୍ରି ଅଛେ। ତ ଇଟା ଆମେ ଟିକେଟ କାଟିକରି ଇଟା ଭିତରକେ ଆସ୍ନୁ। ତ ଇଟା ପାହାଡ଼ ପୁରା ଯେନ୍ତା ଲମ୍ବା ଅଛେ ଯେ ନାଇଁ କହନ୍। ଆଉ ବାବୁମାନେ ପୁରା ଦେଖୁନ୍ ହତାଶ ହେଇଗଲେ ନା। ବସ, ଗୋଡ଼ ଦୁଖାଲା ନା ପରେ। ତମକେ କେନ୍ତା ଲାଗୁଛି? ଦେଖ, ଆମର ଏମାନେ ସବୁ ହତାଶ ହେଇଗଲେ ନା ଚାଲି ଚାଲି ଟିକେ। ବହୁତ ଦିନ ପରେ ଏଇଟା ଆମେ କୁମଡ଼ା ପାହାଡ଼କେ ଏଇଟା ଚଢ଼ିଛୁଁ। ଖୁବ୍ ଦିନ ପରେ ଆଇଛୁଁ, ବହୁତ ଦିନ ହେଲା ନା ନାଇଁ ଆସିଥି। ତ ଏଇଟା ଯାତ୍ରା ଲାଗି ହେଥିଲାଗି ଟିକେ ଚଢ଼ି ଦେସୁଁ ବେନୁ। ଆମର ମ୍ୟାଡ଼ାମ ତ ଚାଲି ନି ପାରବା, ହାରି ଯାଉଛନ୍ ପୁରା। ଆରେ ଲାଇଟ୍ରେ ତ ଜନା ନି ପଡୁଛେ, ଟିକେ ଅନ୍ଧାର ଲାଗୁଛେ ଟିକେ ଦେଖୁନ୍। ଇଟା ମନ୍ଦିର ଦେଖ, ଲିଚୁରେ ସଜା ହେଇଛେ ଆଉ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍। ଲିଚୁ ବହୁତ ବଢ଼ିଆ ଦିଶୁଛେ। ଉପରୁ ମୁଇଁ ଇଟା ସୁଟ୍ କରିଥିନି। ଆଉ ଇଟା ବାବୁମାନେ ଦେଖୁନ୍ ଚୁଲଚୁଲିଆ ହଉଛନ୍, ରାତିର୍ ବେଲେ ଏକ୍ସରସାଇଜ କାଁ କାଣା କରୁଛନ୍, ବୁଗୁଛନ୍ ଏଟା ଦେଖୁନ୍। ତ ଆମେ ଇଟା ଯାଉଛୁଁ ମନ୍ଦିରକେ, ମହାପ୍ରଭୁ ଦର୍ଶନ କର୍ମୁ ଆଉ କିନି ବୁଲାବୁଲି କର୍ମୁ। ତ ଇଟା ଦେଖୁନ୍ ବଜା ଗୁଟେ ବିକୁଛେ ତ ଢନ୍ ଢନ୍ କରି ବଜୁଛେ। ଆଉ ଦେଖୁନ୍ ଗେଟ୍ଟା କେନ୍ତା ସୁନ୍ଦର ଦିଶୁଛେ, କେନ୍ତା ସୁନ୍ଦର କରି ସଜା ହେଇଛେ ଦେଖୁନ୍ ଲିଚୁରେ। ତ ଇଛନ୍ ଆପଣକେ ପାଖୁନ୍ ଦେଖଉଛେଁ, ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ଫୁକା ମାନେ ବି ପୁରା ଲିଚୁ ବାଲା କେନ୍ତା ଚେକ୍ ଯାଉଛେ। ତ ଚାଲୁନ୍ ଆମେ ଇଛନ୍ ମନ୍ଦିର ଭିତରକେ ପ୍ରବେଶ କର୍ମା। ଆଉ ମନ୍ଦିର କେନ୍ତା ଦିଶୁଛେ ଭିତରେ ଯେ ଆପଣମାନକେ ଦେଖାମି। ତ ମନ୍ଦିର ଭିତରେ ଯଦି ସୁଟିଂ କରିହେବା ହେଲେ ଶିବ ମହାପ୍ରଭୁରଟା ବି ସୁଟିଂ କର୍ମି। ତ ଇଟା ଆମେ ଚାଲନୁ ଭିତରକେ ଯାଉଛୁଁ ନା ଏବେ। ତ ସ୍ପିଡ୍ କରିଦେଇଛେଁ, ଭିଡ଼ିଓ ମାନେ ବେଶୀ ଲମ୍ବା ହେଇଯାଉଛେ ସେଥିର୍ ଲାଗି। ତ ଇଟା କେତେ ନି କେତେ ଦେଖୁନ୍ ଭିକାରୀ ମାନେ ବଇଛନ୍ ଆର୍ ଭିକ୍ ମାଗୁଛନ୍ ଦେଖୁନ୍। ଆମେ ଇଟା ଲାଇନ୍ ଲାଗିଛୁନ୍ ଦେଖୁନ୍, ଆଉ କେତେ ବଡ଼ ଲାଇନ୍ ଲାଗିଛେ ଦେଖୁନ୍, ବହୁତ ଭିଡ଼ ଅଛେ। ତ ଆଜି ଦିନେ ଯେନ୍ତା ଭିଡ଼ ହଉଛେ ଯେ କହନି, ଆମେ ତ ପୁରା କେନ୍ତା ଠେଲି ପେଲି ହେଇଛୁଁ। ଆମେ ଏବେକା ମନ୍ଦିର ଭିତରକେ ଇଟା ପଶୁଛୁଁ ନା ଦେଖୁନ୍। ତ ଇଟା ବାରଣ୍ଡା ଏ ଯେନ୍ଟା, ତ ଭିତରକେ ନାଇଁ ପଶବାର୍ ତେଲ୍ ଇଟା ଅଟକିଛୁଁ ଦେଖୁନ୍, କେତେ ମୋର୍ ପଛଆଡ଼େ କେତେ ଲାଇନ୍ ଲାଗିଛନ୍। ତ ଇଟା ଗଣେଶ ମହାପ୍ରଭୁ ଗେଟ୍ରେ ଅଛନ୍ ସାମନେ। ତ ଇଟା ଆମେ ଭିତରକେ ପଶମୁ ଦେଖୁନ୍। ତ ଇଟା ମହାପ୍ରଭୁ ମୋବାଇଲଟା ମନା କରିଦେଲେ, ତ ଭିତରେ ମୁଇଁ ବେଶୀ ନାଇଁ କରିପାରି। ତାପରେ ଟିକେ ଟିକେ ହେଟା କରିଥିଲି, ଆଉ ମନା କରିଦେଲେ। ଇଟା ବାହାରେ ଶଣ ବାବା ବନା ହେଇଛେ ଦେଖୁନ୍। ତ ଇନକେ ଫେର୍ ଏନୁ ଆଉ ଉପରୁ ଟିକେ ଇଟା ସୁଟ୍ କରିଦେନି ପହଁରି ମଣ୍ଡପକେ ଦେଖୁନ୍। ଲିଚୁରେ କେଡ଼େ ସୁନ୍ଦର ଦିଶୁଛେ, ଝକମକି ଯାଉଛେ। ଏବେକା ଦେଖୁନ୍ ଆମେ ମାର୍କେଟ ଭିତରକେ ପଶନୁ, ତ କାଁ କାଣା ଏଇଟା ଦେଖୁନ୍, କାଠରଟା ବହୁତ ଜିନିଷ୍ ବନା ହେଇଛେ। ଏଇଟା ଖଟ୍ ଅଛେ, ସାଇକେଲ ମାନେ ଅଛେ, ଆଉ ଏଇଟା ଭେଣ୍ଟି ମାନେ ଏଇଟା ବିକୁଥିଲା ଦେଖୁନ୍। ତ ଏଇଟା ଦେଖୁନ୍ କେଡ଼େ କେଡ଼େ ସୁନ୍ଦର ବେଗ୍ ମାନେ, ବହୁତ ବଢ଼ିଆ ଲାଗୁଥିଲା। ଆଉ ଭିଡ଼ର କଥା ନାଇଁ କହୁନ୍, ଛୁଆ ମାନକେ ନେଇ ଆନବାର କଥା ଆକ୍ଚୁଆଲି, ବହୁତ ଛୋଟଟା ମାନକେ, କାଏଁ ଯେ ଆମରଟା ଟିକେ ଚାଲି ଚୁଲା ପଡୁଛନ୍ ତ ଠିକ୍ କଥା ହେ, ଛୋଟଟା ମାନକେ ପୁରା ଢେଗଲି କୁଚଲି ଦେବେ। ତ ଦେଖୁନ୍ ଏଇଟା କେଡ଼େ ସୁନ୍ଦର ଦିଶୁଛେ ଲାଇଟ୍ରେ, ଆଉ ରାତିର୍ ବେଲେ ବହୁତ ବଢ଼ିଆ ଲାଗୁଛେ। ଏଇଟା ଚୁଡ଼ି ମାନେ ଦେଖୁଛନ୍ ବବି, କେନ୍ଟା ପସନ୍ଦ କରବେ ଯେ। ଆଉ ଏଇଟା ଦେଖୁନ୍ ପ୍ଲେଟ୍ ମାନେ ଅଛେ, ବହୁତ ସୁନ୍ଦର ତା ମାନେ। ଦେଖୁନ୍, ଏଇଟା ବହୁତ ସୁନ୍ଦର ସୁନ୍ଦର ସମ୍ବଲପୁରୀ ଡ୍ରେସ୍ ମାନେ ବିକୁଥିଲା। ଆଉ ଏଇଟା ହଉଛେ ଗୁଟେ ଚାଟ୍ ସେଣ୍ଟର, ଆଉ ଚାଉମିନ କାଁ କାଣା ଏଇଟା ବନଉଥିଲା। ତ ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ। ଆଉ ଆମେ ବୁଲଲା ବେଲକେ ଏଇଟା ଦେଖା ପାଇନୁ ଆମର୍ ଘର୍ ପାଖର୍ ଆମର୍ ସନୁ ଘରକେ। ତ ଏଇଟା ଦେଖ ସେ ଚୁନମୁନି। ତ ସେମାନଙ୍କ ସାଙ୍ଗେ କଥାବାର୍ତ୍ତା ହେଇସାରିଲା ପରେ ଫେର୍ ଘାଏ ଆମେ ଇଆଡ଼କେ ବୁଲାବୁଲି କନୁ ଯାତ୍ରା ଆଡ଼କେ। ତ ଦେଖୁନ୍, ତ ଇଆଡ଼କେ ଗୁଟେ ପ୍ରବଚନ ଚାଲୁଥିଲା। ଏବେ ଦେଖ, ଏମାନେ ଆଇସ୍କ୍ରିମ୍ ଖାଇମୁ ବୋଇଲେ, ତ ଇଟା ଆଇସ୍କ୍ରିମ୍ ମାଗି ଦଉଛେଁ। ତ ଇଟା ଏବେକା ଆଇସ୍କ୍ରିମ୍ ଖାଇବେ ଦୁଇ ଜଣ। ଏତେ ଥଣ୍ଡାରେ ବି ଆଇସ୍କ୍ରିମ୍ ଖାଉଛନ୍, ଦେଖୁଛନ୍, ମନା କଲେ ବି ନାଇଁ ମାନବା। ଏବେକା ଇମାନେ ଫଟୋ ହେମୁ ବଏଲେ ତ 2025 ଲେଖା ହେଇଥିଲା ଲିଚୁରେ, ତ ସେ ପାଖେ ଠିଆ ହଉଛନ୍ ଆଉ ମୁଇଁ ଇଟା ଫଟୋ ଘିଚୁଛେଁ। ଏବେକା ଫଟୋ ଫୁଟା ହେଇ ସାରଲା କି ମାନେ କାଣା ଗୁଟେ ଖାଏମୁ ବଏଲେ ତ ମୁଇଁ ଆନି ଆରି ଇମାନକେ ଦୋସା ଖୁଅଉଛେଁ। ତ ଇଟା ଦୋସା ଖଉଛନ୍ ଦେଖୁନ୍। ଦୋସା ଖାଇ ସାରଲା କେ ଫିର୍ ଗା ଆମେ ବାହାରିନୁ। ଇଟା ଦେଖୁନ୍ ଆଗକେ। ତ କେତେ ଭିଡ଼୍ ଯେ କହନ୍ ନାଇଁ ଆଜ୍ଞା, ପୁରା ଏତେ ଠେଲା ପେଲା, ପୁଆ, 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 ଆମେ ତ ଆସୁଁ ବି ନାଇଁ ନା। ବୁଲାବୁଲି କରି ସାରଲା କେ ଏବେକା ଆମେ ଯିମୁ ବୋଲୁଛୁଁ ନା, ଆଉ ଯାଉଛୁଁ ନା ଆମେ ଇଟା। ତ ଇଟା ଗୁଟେ ଦେଖୁନ୍, ଟେଟୁ କାଟାକୁଟି ଦୁକାନଟେ ଖୁଲା ହେଇଥିଲା, ତ ଇ ପାଖେ ଟେଟୁ କାଟୁଥିଲେ। ବବି ଇଟା କପ୍ ସେଟ୍ ବାଛୁଛନ୍, ତ କେନ୍ଟା ପସନ୍ଦ କରିଛନ୍ ଯେ ଦେଖୁନ୍। ତ ଇଟା ବାଛି ସାରଲେ ତ ହେଟା ନଉଛନ୍। ତ ଇ କପ୍ଟା ଛଅ ପିସ୍ କେ କିନି 100 ଟଙ୍କା ନଉଛେ, ତ ସେଥିର୍ ଲାଗି ଇଟା ନେମି ବୋଲୁଛନ୍, ଇଟା 100 ଟଙ୍କା ଦେଲେ ଦେଖୁନ୍। ଇଟା ଚପଲ ଦୁକାନ ଗୁଟେ ଅଛେ ଦେଖୁନ୍, ମାତ୍ର 150 ଟଙ୍କା ଯେନ୍ଟା ନେଲେ ବି। ତ ଇଟା ଦେଖଉଥିଲା ଆମକେ। ତ ଆମର୍ ପାଖେ ତ ଚପଲ ମାନେ ଅଛେ, ତ କାଁ କରମୁ ବେନୁ। ଆଉ ଇଟା ଦେଖୁନ୍, ଫୁଲ୍ ମାନେ କେଡ଼େ ସୁନ୍ଦର ଦିଶଛେ। ଇଟା ସବୁ ପ୍ଲାଷ୍ଟିକ୍ ର ଟା ଏ, ବହୁତ ବଢ଼ିଆ ଦିଶଛେ ଦେଖୁନ୍। ତ ଆଜିର୍ ଭିଡ଼ିଓ ଏତ୍କିରେ ଏଖା ରଖମୁ ନା, ବେଶୀ ଲମ୍ବା ହେଇଯାଉଛେ। ତ ଯେନ୍ ମାନେ ବି ମୋର୍ ଭିଡ଼ିଓ କେ ନୂଆ ଆଇଛନ୍ ତ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଯେନ୍ ମାନେ ଫେସବୁକ୍ ରେ ଦେଖୁଛନ୍ ତ ଜରୁର ଫଲୋ କରିଦଉନ୍ ମୋର୍ ଟାକେ।